ଆଜି ମୁଇଁ ନେଇକରି ଆସିଛେଁ ବେସନ ଆଉ ଆଲୁରେ ବନି ଯାଉଥିବା ଗୁଟେ ବହୁତ ବଢିଆ ଟେଷ୍ଟି ରେସିପି। ଆଉ ଇ ଗରମ ଗରମ ନାସ୍ତା ସାଙ୍ଗେ ମୁଇଁ ଗୁଟେ ବହୁତ ବଢିଆ ଗ୍ରୀନ ଚଟନୀର ରେସିପି ବି ନେଇକରି ଆସିଛେଁ। ଆଉ ବର୍ଷା ମାସେ ତ ସମସ୍ତଙ୍କେ ଛଣାପଣା ଖାଇବାର୍ ଲାଗି ଭଲ୍ ଲାଗ୍ସି, ତାର୍ ଲାଗି ମୁଇଁ ନେଇକରି ଆସିଛେଁ ଇ ରେସିପିଟା। ତ ଭିଡିଓଟାକେ ଫୁଲ୍ ୱାଚ୍ କରବେ ଆଉ ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ତ ଇ ରେସିପିକେ ବନାବା ଲାଗି ଫାର୍ଷ୍ଟ ମୁଇଁ ଇନେ ଗୁଟେ ବାଉଲ ନେଇଛେଁ, ସେଥିରେ 1 କପ୍ ମୁଇଁ ବେସନ ଦେବି। ଆଉ ତାକେ କ୍ରିସ୍ପି ବନାବାର୍ ଲାଗି ମୁଇଁ ଇନେ ଚାଉଲ ଚୁନା ନଉଛେଁ, ଅଧା କପ୍ରୁ କମ୍ ଅଛେ। ତ ଚାଉଲ ଚୁନା ଜରୁର ଏଡ୍ କରବେ, ବହୁତ ବଢିଆ କ୍ରିସ୍ପି ହେସି, ଖାଇବାର୍ ଲାଗି ବି ମଜା ଲାଗିଯିସି। ଏବେ ସ୍ୱାଦ ଅନୁସାରେ ନୁନ୍ ଦେବି, ତାର୍ ସାଙ୍ଗେ ମୁଇଁ ଇନେ ନଉଛେଁ ଜୁଆଣି। ଜୁଆଣିକେ ଆପଣ ହାତରେ ଟିକେ କ୍ରସ୍ କରି କରି ଦେବେ, ତାର୍ ଫ୍ଲେଭର ବହୁତ ବଢିଆ ଲାଗ୍ବା ଆଉ ଡାଇଜେସନରେ ବି ହେଲ୍ପ ମିଲିଯିବା। ଏବେ ଆମେ ତାକେ ସୁଖା ହେଇ ଆମେ ଗୋଲେଇ ନେମା। ଗୋଲେଇ ସାରିଲା ପରେ ଇନେ ମୁଇଁ 1 କପ୍, ଯେନ୍ କପ୍ରେ ବେସନ ମାପିକରି ନେଇଥିଲି, ସେଇ କପ୍ରେ 1 କପ୍ ମୁଇଁ ପାନି ନେଇଛେଁ, କିନ୍ତୁ ପୁରା ନି ଦେବେ, ଅଧା ଦେବେ। ଫାର୍ଷ୍ଟ ଆପଣ ଅଧା ଦେବେ ପାନି, ତାରପରେ ଆପଣ ଗୋଲେଇ ନେବେ। ଗୋଲେଇ ସାରିଲା ପରେ ଇନେ ମୁଇଁ ବାକି ଯେନ୍ ଅଧା କପ୍ ଥିଲା ପାନି, ସେଟାକେ ବି ପୁରା ଦେଇ ଦେଇଛେଁ। ଏବେ ତାକେ ଆମେ ଭଲ୍ ଭାବେ ଗୋଲେଇ ନେମା। ଇନେ ଗୋଟେ ଡାଇରେକ୍ସନରେ ଆମେ 4ରୁ 5 ମିନିଟ୍ ଯାଏ ତାକେ ଭଲ୍ ଭାବେ ଗୋଲାମା, ଯେନ୍ତା କି ଆମର ଯେନ୍ ବେସନ ଅଛେ ସେଟା ଭଲ୍ ଭାବେ ହାଲକା ହେଇଯିବା। ଏବେ ଏଥିରେ ଟିକେ କଲର ଲାଗି ହଳଦୀ ପାଉଡର ଅଧା ଚାମଚ ଦଉଛେଁ, ବହୁତ ବଢିଆ କଲର ଆସବା, ଜରୁର ଏଡ୍ କରବେ। ଏବେ ଆମେ ହଳଦୀଟାକେ ଦେଇ ସାରିଲା ପରେ ଇନେ ଭଲ୍ ଭାବେ ତାକେ ଗୋଲେଇ ଦେମା। ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା। କଭର କରି କରି ଛାଡ଼ିଦେମା ତାକେ ରେଷ୍ଟରେ। ଯେହେତୁ ଆମେ ଚାଉଲ ଚୁନା ମିଶେଇଛୁଁ, ତ ସେଟା ଟିକେ ସଫ୍ଟ ହେଇଯିବା। ଇନେ ମୁଇଁ ସିଝା ଆଲୁ ନେଇଛେଁ, ଆଉ ଛୋଟ ସାଇଜ ଅଛେ, ସେଥିଲାଗି 11ରୁ 12ଟା ଅଛେ। ଆପଣ ଯଦି ବଡ଼ ସାଇଜ ନେବେ ହେଲେ ଦୁଇରୁ ତିନିଟା ଆପଣ ନେଇପାରବେ। ଏବେ ଆମେ ସିଝା ଆଲୁଟାକେ ଭଲ୍ ଭାବେ ଚଟକି ଦେମା। ତ ଇନେ ଆଲୁଟାକେ ପୁରା ଭାବେ ନି ଚଟକିବେ, ଟିକେ ଗୋଟା ଗୋଟା ବି ରହେବାର କଥା। ତ ଇନେ ମୁଇଁ ଚଟକି କରି ରେଡି କରିଦେଇଛେଁ, ଏବେ ତାକେ ସାଇଡରେ ରଖିଦେମା। ଏବେ ଆମେ ଷ୍ଟଫିଂ ବନାମା। ତ ପ୍ୟାନ୍ ଗୋଟେ ବସେଇ ଦେଇଛେଁ ଗ୍ୟାସରେ, ସେଥିରେ 2 ଚାମଚ ମୁଇଁ ସୋରଷୋ ତେଲ ଦେବି। ସୋରଷୋ ତେଲକେ ଭଲ୍ ଭାବେ ଗରମ ହେବାର୍ ଲାଗି ଦେବେ। ସେଥିରେ ମୁଇଁ 1 ଚାମଚ ସୋରଷୋ ଆଉ 1 ଚାମଚ ମୁଇଁ ଜିରା ନେଇଛେଁ, ତାକେ ଭଲ୍ ଭାବେ ଫୁଟବାର୍ ଲାଗି ଛାଡ଼ିଦେବି। ଆଉ ଇନେ ମୁଇଁ ନଉଛେଁ ଅଦା 1 ଇଞ୍ଚର ଆଉ ତିନିଟା ମୁଇଁ କଞ୍ଚା ଲଙ୍କା ନେଇଛେଁ। ଆପଣ ଚାହିଁବେ ବେଲେ ଶୁଖା ଲଙ୍କା ବି ନେଇପାରବେ। ଏବେ କିଛି ମିନିଟ୍ ଭାଜି ସାରିଲା ପରେ ଦୁଇଟା ମିଡିୟମ ସାଇଜର ପିଆଜ ନେଇଛେଁ, ତାକେ ଛୋଟ ଛୋଟ କାଟି ଦେଇଥିଲି। ତାକେ ଦେଇକରି ଆମେ ଟିକେ ହାଲକା ଭାଜିଦେମା, ବେଶୀ ଆପଣ ପିଆଜକେ ନି ଭାଜବେ। ପିଆଜର କଲର ଇନେ ଟିକେ ହାଲକା ବ୍ରାଉନ କଲର ଆସିଯିବା, ସେତେବେଲେ ଆମେ ଦେଇଦେମା କ୍ୟାପ୍ସିକମ୍ ଆଉ ଗାଜର, ତ ଅଧା ଅଧା କପ୍ ହେବା। ଏଥିରେ ଆପଣ ଆଉ ବି କିଛି ପରିବା ଏଡ୍ କରିପାରବେ ଆପଣଙ୍କର ମନ ପସନ୍ଦରେ। ଏବେ ଗାଜର ଆଉ କ୍ୟାପ୍ସିକମ୍କେ ଦେଇ ସାରିଲା ପରେ କିଛି ସେକେଣ୍ଡ ଭାଜିଦେମା। ତାରପରେ ଏଥିରେ ଦେଇଦେବି ଭୁସଙ୍ଗ ପତ୍ର। ଭୁସଙ୍ଗ ପତ୍ରକେ ଆପଣ ଆଗରୁ ବି ଦେଇପାରବେ, କିନ୍ତୁ ଭୁସଙ୍ଗ ପତ୍ର ଦେଲେ ଟିକେ ଛିଟା ପଡ଼ସି, ସେଥିଲାଗି ମୁଇଁ ପରିବା ସାଙ୍ଗେ ଦଉଛେଁ। ତାର ଫ୍ଲେଭର ଯେତେବେଲେ ବି ଆପଣ ଦେବେ, ତାର ଫ୍ଲେଭର ବହୁତ ବଢିଆ ଆସବା। ଏବେ ଇନେ ଫାଲେ ମୁଇଁ ଟମାଟର ନେଇଥିଲି, ଫାଲେ ଟମାଟର ନେବେ, ବେଶୀ ଆପଣ ନି ଦେବେ। ଫାଲେ ଟମାଟରକେ ଛୋଟ ଛୋଟ କାଟିକରି ଏଥିରେ ଦେଇଛେଁ, ତାକେ ଆମେ କିଛି ସେକେଣ୍ଡ ଭାଜି ନେମା। ଏବେ ଆମେ ଏଥିରେ କିଛି ପାଉଡର ମସଲା ଦେମା। ତ ସ୍ୱାଦ ଅନୁସାରେ ମୁଇଁ ନୁନ୍ ନଉଛେଁ, ହଳଦୀ ପାଉଡର ଅଧା ଚାମଚ, ତାର ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ତାର ସାଙ୍ଗେ ଲଙ୍କା ପାଉଡର ଦେବି ଅଧା ଚାମଚ, ଆପଣ ସ୍କିପ୍ ବି କରିପାରବେ। ଏବେ ଏଥିରେ ଧନିଆ ପାଉଡର ଅଧା ଚାମଚ, ଜିରା ପାଉଡର ଅଧା ଚାମଚ ଦେଇଛେଁ। ଆଉ ଲାଷ୍ଟରେ ଗରମ ମସଲା 1 ଚାମଚ ଆପଣ ଦେଇଦେବେ। ଏବେ ଗ୍ୟାସର ଫ୍ଲେମଟାକେ ଲୋରେ ରଖିକରି ଆମେ ବିନା ପାଣି ଦେଇକରି ମସଲାଟାକେ ଭଲ୍ ଭାବେ କଷିଦେମା। ତ ଇନେ ଆପଣ ଦେଖିପାରୁଥିବେ, ସବୁ ସିଝିଗଲା ପରେ ଏବେ ଆମେ ଯେନ୍ ଚିଟକି କରି ରଖିଥିଲା ଆଲୁଟାକେ, ଆଲୁ ସବୁଟାକେ ଏଥିରେ ଦେଇଦେମା। ଆଉ ତାର ଉପରେ ଆମେ କିଛି ଧନିଆ ପତ୍ର ଟିକେ ଏଡ୍ କରିଦେମା। ଆଉ ଏବେ ଲାଷ୍ଟ ମୁଇଁ ଟିକେ ଇନେ ନଉଛେଁ ଚାଟ୍ ମସଲା। ଚାଟ୍ ମସଲା ଜାଗାରେ ଆପଣ ଆମଚୁର ପାଉଡର ବି ଆପଣ ନେଇପାରବେ। ଏବେ ଆମେ ସବୁଟାକେ ଦେଇ ସାରିଲା ପରେ ଭଲ୍ ଭାବେ ଆମେ ଆଲୁଟାକେ ମସଲା ସାଙ୍ଗେ ଗୋଲେଇ ନେମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ମସଲାକେ ଭଲ୍ ଭାବେ ଗୋଲେଇ ଦଉଛେଁ ଆଲୁ ସାଙ୍ଗେ। ଆଜିର ମୋର୍ ଭିଡିଓ ଯଦି ଆପଣମାନକେ ଭଲ୍ ଲାଗୁଥିବା, ତ ପ୍ଲିଜ ଭିଡିଓଟାକେ ଜରୁର ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଆପଣ ମୋର୍ ଭିଡିଓଟାକେ କେନ୍ ଜାଗାରୁ ଦେଖୁଛନ୍, ମତେ କମେଣ୍ଟରେ ଜରୁର ଜଣାବେ, ତାକି ମୁଇଁ ବି ଜାନି ପାରବି ମୋର୍ ଭିଡିଓ କେନ୍ ଯାଏ ଯାଉଛେ ଯେ। ଆଉ ଇନେ ଆମର୍ ଆଲୁ ମସଲା ରେଡି ହେଇଯାଇଛେ, ଷ୍ଟଫିଂ ରେଡି ହେଇଯାଇଛେ, ତ ତାକେ ରଖିଦେମା ସାଇଡରେ। ଆଉ ତାର୍ ଲାଗି ଆମେ ଗୋଟେ ଚଟନୀଟେ ବନାମା। ତ ଇନେ ମୁଇଁ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେଁ, ସେଥିରେ ଦେଇଦେବି ଧନିଆ ପତର। ଇନେ ଧନିଆ ପତର 1 କପ୍ ବାକି ରହେବା, ତାର୍ ସାଙ୍ଗେ ମୁଇଁ ପୁଦିନା ପତର 1 କପ୍ ଦେଇଛେଁ, ଆଉ ଇନେ କଞ୍ଚା ଲଙ୍କା ଚାରିଟା, 1 ଇଞ୍ଚର ଅଦା, ଛଅରୁ ସାତଟା କଲି ଲେସୁନ୍, ତାର୍ ସାଙ୍ଗେ ମୁଇଁ ନଉଛେଁ ଚିନି ଆଉ ସ୍ୱାଦ ଅନୁସାରେ ନୁନ୍। ଚିନି ମୁଇଁ ଇନେ 1 ଚାମଚ ଦେଇଛେଁ। ଆଉ ତାକେ ମୁଇଁ ଚିକନ୍ କରି କରି ପିସି କରି ଆନି ଆସ୍‌ବି। ଆଉ ଇନେ ଆମର୍ ରେଡି ହେଇଗଲା ଗ୍ରୀନ୍ ଚଟନି। ବହୁତ ବଢିଆ ଟେଷ୍ଟି ଲାଗ୍‌ସି। ଆପଣ ଇ ଗ୍ରୀନ୍ ଚଟନିରେ ଆପଣ ଦହି 1 ଚାମଚ ବି ମିଶେଇ ପାରବେ। ଏବେ ଆମେ ଇଟାକେ ରଖିଦେମା ସାଇଡ୍‌ରେ। ଆଉ ଇଆଡ଼େ ଆମର୍ ଷ୍ଟଫିଂ ବି ଥଣ୍ଡା ହେଇଯାଇଥିଲା, ତ ଏବେ ଆମେ ତାର୍ ସେପ୍ ଦେମା। ତ ହାଥରେ ଆପଣ ଗୋଟେ ଗୋଲାଟେ ନେବେ, ଷ୍ଟଫିଂ ନେବେ ଆଉ ତାକେ ଇ ଭଲିଆ ରାଉଣ୍ଡ କରବେ ଆଉ ତାକେ ହାଥରେ ଟିକେ ଚେପ୍ଟା କରିଦେବେ। ଆପଣ ରାଉଣ୍ଡ ସେପ୍‌ର ବି ବନେଇ ପାରବେ, ମୁଇଁ ଇନେ ଚେପ୍ଟା ବନଉଛେଁ। ତ ଗୋଟେ ଇନେ ବନେଇକରି ଦେଖେଇ ଦେଇଛେଁ, ମୁଇଁ ଆପଣକେ ଆଉ ଗୋଟେ ବି ବନେଇକରି ଦେଖଉଛେଁ। ତ ଇନେ ଆପଣ ଦେଖିପାରୁଥିବେ, ଷ୍ଟଫିଂ ଯେତେବେଲେ ଆପଣ ସେପ୍ ଦେବେ, ତ ହାଥରେ ଟିକେ ତେଲ ହାତ ହେଇଯିବେ, ତାରପରେ ଆପଣ ବନାବେ। ତ ଗୋଟେ ଗୋଟେ କରି ଇନେ ମୁଇଁ ସବୁଟାକେ ବନେଇକରି ରେଡି କରିଦେଇଛେଁ। ଏବେ ଇଆଡ଼େ ଯେନ୍ ବେସନର ଘୋଲ ବନେଇଥିଲି, ସେଟାକେ ରଖବାର 15 ମିନିଟ୍ ହେଇଯାଇଥିଲା ଆଉ ଚାଉଲ ଚୁନା ବି ବହୁତ ବଢିଆ ସଫ୍ଟ ହେଇଯାଇଥିଲା। ଏବେ ଲାଷ୍ଟରେ ମୁଇଁ 3 ପିଞ୍ଚ ସୋଢା ଦେବି। ଭଲ ଭାବେ ଫୁଲବା ଆମର ଯେନ୍ ନାସ୍ତା ବନାମା ଆଉ ତାକେ ଭଲ ଭାବେ ଆମେ ଗୋଟେ ଡାଇରେକ୍ସନରେ ଗୋଲେଇ ନେମା। ଆଉ ଇନେ ଆପଣ ବେଟରର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ମୁଇଁ ବେଶୀ ପତଲା ନି କରି ନା ବେଶୀ ଗାଢା ବି ନି କରି, ମିଡିୟମରେ ରଖିଛେଁ ଆଉ ଏତ୍କି ହିଁ ରଖବେ, ବେଶୀ ମୋଟା ନି କରବେ। ଏବେ ଆମେ ଯେନ୍ ବନେଇଥିଲା ଆଲୁ ମସଲା ବା ଆପଣ ଆଲୁ ଟିକି ବି କହିପାରବେ, ସେଟାକେ ଆମେ ଗୋଟେ ନେମା ଆଉ ବେସନରେ ତାକେ ଭଲ ଭାବେ ଡିପ୍ କର୍ମା ଆଉ ଗୋଟେ ଚାମଚର ହେଲ୍ପରେ ତାକେ ଆମେ ଉଠେଇ ନେମା। ତ ଇ ଭଲିଆ ଯେନ୍ତା କି ମୁଇଁ ଭିଡିଓରେ ଦେଖଉଛେଁ। ସାଇଡ୍‌ରେ ମୁଇଁ ତେଲ ଗରମ ହେବା ଲାଗି ରଖିଦେଇଥିଲି, ସେଥିରେ ଗୋଟେ ଗୋଟେ କରି ଆମେ ଦେଇଦେମା। ଆପଣଙ୍କର ପ୍ୟାନରେ ଯେତ୍କିଟା ଆସ୍‌ବା ଆପଣ ସେତ୍କି ଦେବେ, ବେଶୀ ଆପଣ ନି ଦେବେ, ନହେଲେ ପଲଟାଲା ବେଲେ ଅସୁବିଧା ହେବା। ତଲଟା ଯେତେବେଲେ ଟିକେ ସିଝିଯିବା, ସିଝିଗଲା ପରେ ଆପଣ ତାକେ ପଲଟାବେ। ଇନେ ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିକରି ଦୁହି ପଟଟା ସିଝବାର ଯାଏ ଭଲ ଭାବେ ଛାନିଦେବେ। ଆଉ ଇନେ ଆପଣ ଦେଖିପାରୁଥିବେ, ଦୁହି ପଟଟା ଭଲ ଭାବେ ସିଝି ଯାଇଛେ, କଲର ବି ବହୁତ ବଢିଆ ଆସିଛେ। ତ ଏବେ ଆମେ ତାକେ ଛାନିକରି ବାହାର କରିଦେମା ଗୋଟେ ପ୍ଲେଟରେ। ଆଉ ଇନେ ଆପଣ ଦେଖିପାରୁଥିବେ କେତେ ପରଫେକ୍ଟ ବନିଛେ। ଆପଣ ବେସନର ଘୋଲଟାକେ ବେଶୀ ମୋଟା ନି କରବେ, ମିଡିୟମରେ ରଖିଥିବେ, ବହୁତ ବଢିଆ ବନବା। ଯଦି ମୋଟା କରିଦଉଛନ୍ ବେସନର ଘୋଲଟାକେ, ତ ସେ ଆଲୁଚପ ଖାଇଲା ବାଗିର୍ ଲାଗବା। ତ ଟିକେ ମିଡିୟମରେ ରଖିଥିବେ। ଆଉ ଇନେ ମୁଇଁ ସବୁ ଛାନିକରି ରେଡି କରିଦେଇଛେ। ଆଉ ଦେଖିପାରୁଥିବେ କେତେ ସୁନ୍ଦର ଦେଖାଯାଉଛେ, ଖାଇବାର ଲାଗି ବି ବହୁତ ଟେଷ୍ଟି ଲାଗ୍‌ସି। ଆପଣ ଥରେ ନିହାତି ଭାବେ ବନାବେ। ଆଉ ଇନେ ମୁଇଁ ଆପଣକେ ଭାଙ୍ଗି କରି ବି ଦେଖଉଛେଁ, ଦେଖିପାରୁଥିବେ କେତେ ପରଫେକ୍ଟ ସିଝିଛେ। ତ ଇନେ ଆମର ରେଡି ହେଇଗଲା ଆଜିର ରେସିପି। ମୁଇଁ ତାର ସାଙ୍ଗେ ଗ୍ରୀନ୍ ଚଟନି ସର୍ଭ କରିଦେଇଛେଁ। ଆଉ ଆପଣ ଇଟାକେ ଗରମା ଗରମ ବର୍ଷା ମାସେ ଖାଉନ୍, ବହୁତ ବଢିଆ ଟେଷ୍ଟି ଲାଗବା। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ତ ପ୍ଲିଜ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ।